ଜୁହାର, ଜୟ ମା ସମଲେଇ, କେନ୍ତା ଅଛନ୍ ଆପଣମାନେ? ଆଉ ଫେର୍ ଗୁଟେ ନ୍ୟୁ ବ୍ଲଗ୍ ଆପଣମାନକେ ବହୁତ ସାରା ସ୍ୱାଗତ। ଆଜି ହଉଛେ ଉଜିତାର ନେକ୍ସଟ ଦିନ, ଯେନ୍ ଦିନ ବନ୍ଦାପନା କରସନ୍। ଆଉ ସକାଲୁ ସକାଲୁ ବର୍ଷା ପଡ଼ୁଛି, ପାଗ ସବୁ ଚାଲିଛେ। ତାମାନେ 3 ବଜେନୁ ଉଠିଲେ ଆଉ ସବୁ କାମ କରୁଛନ୍। ଚାଲୁନ୍ ଦେଖମା କାଣା କାଣା ହଉଛେ ଯେ, ଆଉ ଫଟାଫଟ ବ୍ଲଗ୍‌ଟାକେ ଷ୍ଟାର୍ଟ କର। ବାବୁ ଆମର ଶୁଇ ପଡ଼ିଛେ, ତ ଇଆଡ଼େ ସକାଲୁ ସକାଲୁ ଉଠିକିରି ଇଟା ମଣ୍ଡା ପିଠା ସବୁ ରେଡ଼ି କରୁଛନ୍। ପିଠା, ଠିକରି। ଇଆଡ଼େ ଟିକରି ବନେଇଛନ୍ ଇଟା। ପୂଜା କରି। ଟିକରି ବନାଲେନ ଏଇଟା। ଆଉ ଇଆଡ଼େ ସବୁ ପୂଜା ସାମାନ ଅଛି। ଏଇଟା ଫେର୍ ଗାଧି ଗୁଧା କରି ପୂଜା କରି ସାରିଲେନ ଆଉ ପୂଜା କରିଯିବ। ପୂଜା। ପୂଜା ନାଇଁ, ପୂଜା କରିଯିବ ନି ସାରବାର ତେଲ୍। ପୂଜା କରି, ଏଇଟା ବନେଇ ସାରିଲେ। ଆଉ ଏଠି ପିଠା ବନୁଛେ, ତାପରେ ପୂଜା କରିଯିବେ। ଆଉ ଇଆଡ଼େ ବି ଏଇଟା ତ ସିଙ୍ଗଡ଼ା ହେ। ଆଉ ଦେଖୁନ୍, ଏଇଟା ସେ ଘାଣ୍ଟ ବନବା ଯେନ୍ ବନସି ଆମର, ତାର ନେକ୍ସଟ ଦିନ ଘାଣ୍ଟ ବନାସନ୍। ଉଜିତାର ଯେନ୍ ଦିନ ଉତରା ହେସି, ତ ଘାଣ୍ଟ ବନାବାର ଲାଗି ପ୍ରିପାରେସନ୍ କରୁଛନ୍। ଛୁଆଟା ତ ଶୁଇ ପଡ଼ିଛେ ବହୁତ ଟାୟାର୍ଡ ହେଇକରି। ତାପରେ 3:30 ବଜେ ଉଠିକରି ଧୀରେ ଧୀରେ ଉଠିଲେ। 9:30, 4 ବଜେ ନୁ ଧୀରେ ଧୀରେ ଉଠିଲେ, ନାଇଁ ତ ଉଠି ଯାସି ଟଙ୍କେନା। ଆଉ ଲାଗିଛନ୍ ତାଙ୍କର କାମରେ, ଶୁଇଛେ ତାହେଲେ। ତ ଦେଖୁନ୍ ଟାଇମ୍ 5:30, 5:30 ବଜେନୁ ଟିକରି ହେଇଗଲାନ, ଆଉ ଇଆଡ଼େ ପିଠା ମାନେ ସବୁ ହେଇଗଲାନ। ତ ଚାଲିଛେ ସବୁ। ଆଉ ଆପଣମାନେ ତ ଆମେ ଭିଡ଼ିଓ ଛାଡ଼ି ସାରିଲୁନ, ଦେଖିବେ ଆଉ କହିବେ କେନ୍ତା କାଣା ଲାଗ୍ଲା ଯେ। ଚାଲବା ଏଇଟା ଆଗକେ ଆଗକେ କାଣା କାଣା ହଉଛେ ଯେ ଆଜି ସେୟାର କର୍ମା। ତ ବାବୁଟେ ମୁନୁଟେ ଥିଲା, ସେତେବେଲେ କରିଥିଲୁ, ଯାହା ଫାଷ୍ଟ ଉଜିତା ହେଇଥିଲା। ଆକେ ଇହାଦେ ତାପରେ ଜାନୁଛେ ବେଲେ ତାକେ ଗୋଟେ ଖୁସ୍ ଲାଗୁଛେ, ଅଲଗା ଏକ୍ସପିରିଏନ୍ସ ତାର ଅଛେ। ତ କାଲଠାନୁ ଉପାସରେ ଅଛନ୍ ବେଲେ ଏଇଟା କେତେବେଲେ ଖାଇବା? ଉତରାଲା ପରେ। ବାବୁକେ ଉତରାଲା ପରେ ଏରା ଖାଇବେ। ତାହେଲେ ସକାଲୁ ଅଛନ୍ ଆଉ କରୁଛନ୍ ସବୁ। ତ ଚଲୁନ୍, ଭିଡ଼ିଓରେ ବନି ରହୁନ୍, ଆଗକେ ଆଗକେ ଦେଖମା। ତ ଦେଖୁନ୍, ଇଟା ପୂଜା ଲାଗି ପଲେଇ ଆସଲେ ନା। ଆଉ ତ ଗାଁରେ ବନ୍ଧକେ ଯାଏସନ୍, ବନ୍ଧନ ପୂଜା କରସନ୍। ବାକି ସହରେ ତ ବନ୍ଧ ନାଇଁ, ତ ଏଟା ବେଲ୍ ଅନା ହେଇଥିଲା। ଇନ ବାଲୁକା ପୂଜାଟା କଲେ କାଲି, ଇହାଦେ ଫେର୍ ପୂଜା କରବେ ଇନେ। ଆଉ ଏଟା ଘରର ବନ୍ଧ କହେଲେ ଚଲେ, ଛୋଟ ବନ୍ଧ। ଆଉ ଇନ ହିଁ ପୂଜା କରବା, ଇନ ହିଁ ବସାବେ। ହଁ, ଦେଖୁନ୍, ସକାଲ ବେଶୀ ଟାଇମ୍ ନାଇଁ ହେବା, ତ 5:30 ଆଡ଼େ ହେଇଛେ ନ, ସବୁଆଡ଼େ ଏଇଟା ଅଛେ। ଓହୋ। ଆଉ ରାତି ପୁରା ବର୍ଷା ହେଇଥିଲା। କାଲି ସନ୍ଧ୍ୟାରେ ବର୍ଷା ହଉଥିଲା ପୂଜା ବେଲେ, ଭୁଟୁର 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 ବର୍ଷା ହଉଥିଲା। ବାବୁକେ ଦେଖି ଆସବ ସେ। ତ ଦେଖୁନ୍, ଦୀପଟା ନେଇଯାଇଥିଲେ, ଆରେଞ୍ଜ କରିକରି ଷ୍ଟାର୍ଟ କଲେନ। କେହି ନାଇଁ, ମୁଇଁ ଏକଲା ଅଛି, ନିଜେ ନିଜେ। ହଁ, କେନ୍ତା କରବ ଏକଲା? ଏତ୍କି ପେଚକୋଡ଼ର ସାଙ୍ଗେ ଯାହା ଜାନୁଛ କରବ ତ ଆଉ। ହଁ, କାଣା ଖାଉଛୁ? ଜ୍ୟୋତିବାହନର ଫୁଲ ପ୍ରସାଦ ଖାଉଛେଁ। ଦେଖ, ସେ ପେଚକୋଡ଼ କାଁ କରୁଛି ଯେ? ଧୀରେ ଧୀରେ ଆସ, ମୁଇଁ ଯାଏସି ସିଆଡ଼କେ ଦେଖସି। ସେ ପେଚକୋଡ଼ କାଁ କରୁଛେ ଦେଖମା ଯାଉଁ ତ। ଦୁଇ ଜଣ ଛାଡ଼ିକିରି ପଲେଇ ଆସିଛୁ ସେ ତାକେ। ମଶାରୀ ଦେଇ ଦେଇଛୁ ଯେ, ଉଠଲେ ବି ଛୋଟ ଗଦାଟେ ତଲେ ପଡ଼ିଛେ। ଶୋଇଛେ। ଇହାଦେ ଡେଗି ଜାନଲାନ କି ନି, ହେଥିର୍ ଲାଗି ତଲେ ଗଦାଟେ ପକେଇ ଦେଇଛେ। ଯଦି ଉପରୁ ବି ତଲକେ ଉତରିଲା ବେଲେ ଉତରି ଆନସି ସେ, ବାକି ପଡ଼ଲା ବେଲେ ବି ଗଦା ନ ପଡ଼ବା ବୋଲିକି ରଖି ଦେଇଥିସୁ। କାଁ କରବେ, ଟୁଡୁମ୍ ଟୁଡୁମ୍ ହଉଛେ ସେ ଖାଲି ସବୁବେଲେ। ଶୋଇଛେ। ହଁ, ଘରର ପୂଜାଟା ସାରିଦା। ତ ଫାଇନାଲି ଆମର ପେଚକୋଡ଼ ଉଠିଗଲା। ଉଠିଗଲା ଏଟା? ଉଠିଗଲୁ ଜାନ, ଉଠିଗଲୁ ଲେ। ହେଁ? ଚାଲ, ଆସ ଏଟା। ଆସ, ଆସ ଲେ, ଗୁଲୁ ଲେ। ତ ଇଆଡ଼େ ତାପରେ ଘାଣ୍ଟ ତରକାରୀ ବନାଉଛନ୍, ତ ସେତାର ଲାଗି ମସଲା ଏକା କଷୁଛନ୍। ଘାଣ୍ଟ ତରକାରୀ ବନବା। ତ ଇଆଡ଼େ ତରକାରୀ ସିଆଡ଼େ ବସିଛେ, ଆଉ ଏଇଟା ପୁରୀ ବେଲିକିରି ପୁରୀ ମାନେ ଛାନୁଛନ୍। ତ ଏଇଟା ଦେଖୁନ୍, ପୁରୀ ଫୁଲମ ଫୁଲମ ଫୁଲ ହେଇଗଲାନେ। ହଁ। ଆଉ ତେଣୁ ପୁରୀ ଛନା ହଉଛେ। ତ ଦେଖୁନ୍ ଆମର ପେଚକୋର ଦୁଃଖ, ଓଲେ, ଓଲେ, କଣ ଭାବୁଥିଲେ, ଓଲେ। ଦେଖୁନ୍ ଏଇଟା। ଏଟା ପୁରୀ ଛାନବେ, ତାପରେ ବାବୁକେ ଗୁଧାବେ, ତାପରେ ତାକେ ଉତରାବେ। ତ ଚଲୁନ୍ ଆଗକେ ଆଗକେ ଭିଡିଓ ଦେଖମା କାଣା କାଣା ହଉଛେ ଯେ। ଉଲୁ ଉଲୁ କରିଦେଛୁ ନା, ମୁଇଁ ଉଲୁ ଉଲୁ କରମି। ଦେଖୁନ୍ କେନ୍ତା ପୁରା ଚଉକା ମଲା କରି ବସିଛେ। ହଁ, ଏଟା ତାଙ୍କର ପୂଜା ଷ୍ଟାର୍ଟ। ପୁରା ମସ୍ତ ପାଲ୍ଟି ମାରିକିରି ବସିଛେ ମୋର୍ ଧନ। କାଁ କରୁଛନ୍ ବଡ଼ାତେ? ହାତ ଦେଖା ଏଟା। ମୁନୁ ଫୁଟୁନୁ ବେଦନା ବସିଛୁ, ଅଲଗା ଭାଇ ତ କେତେ ଉତ୍ପାତ ହଉଛୁ। ଇହାଦେ କେତେ ଶାନ୍ତ ବେଦନା ବସିଛି। ଟାଟା, ଟାଟା, ଟାଟା। ରେ, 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 ମୋ ଧନ ରେ, ମୋ ସୁନା ରେ, ଗେଲୁ ରେ। ମମ୍। ମମ୍। ଆଉ ଏଟା। ଇଏ ବା, ପିଠା ବେଲେ ତାର କେତେ ସଉକ। ତାପରେ ଏଟାକେ ଫେର୍ ଉତରାବେ ବଡ଼ ବାବୁକେ ଏଟା। ଇବୋ, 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 ଇବୋ। ଚନ୍ଦନ ମାଖଲେ ଦେଖିଦେସି। ଦେଖ, ନମସ୍କାର କରିକି ଦେଖାସି। ହଁ। କାଁ କରୁଛନ୍ ବେଟା? କାଁ କରୁଛନ୍ ବେଟା? ଓଲେ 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 କରୁଛନ୍? କାଁ କରୁଛନ୍ ଏଟା? ହଁ। ଦେଖ, ଗୋଟେ ଦେଖା। ଓଲେ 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 ଓଲେ। ହଁ ରେ, ହଁ, ଟିକେ ହେଇଗଲା ଯେ, ହେଇଗଲା। ଦେଖା ଟିକେ ନା। ଏଇ ରଖି, ଆ ଦେଖା। ତାର ବି ପିଠା ବହୁତ ସଉକ ହେ। ଦୁଇ ଜଣଙ୍କର ପିଠା ବହୁତ ସଉକ, ନାଇଁ କା ବେଟା? ମୁଗଟି ଖିରି ପିଠା ବାଲା ଚକଲ ଚକଲ ଖେଦେସି। ସରଲା ସମକର ପୂଜା। ତ ପୂଜା ସବୁ ସରିଗଲା, ଖେଲିଛେ, କେନ୍ତା ପଡ଼ିଛେ ଇଏ ସବୁ ଘରଟା, ଏନ୍ତା ଥିସି ନା ସକଲି ମୁଇଁ। ତାପରେ ଇହାଦେ ବ୍ରେକଫାଷ୍ଟ ଖାନା। ତ ଯିମା। ତ ଦେଖୁନ୍, ଆମର ଖାନା ଆସିଗଲା, ଆଉ ତାପରେ ଉପାସ କରିଥିଲେ, ତ ସେ ପଖାଲ ଖାଇବେ, ଖାଏମା, ପ୍ରସାଦ ବି ଖାଏମା, ମଡ଼ା ବି ଖାଏମା, ଆଉ ଯେନ୍ ଘାଣ୍ଟ ବନେଇଛନ୍ ସେ ଘାଣ୍ଟକେ ବି ଖାଏମା। ତ ପୁରା ଗଣେଶ ପୂଜା, ସରସ୍ୱତୀ ପୂଜା ତରକାରୀ ବି ହେଇଛେ, ମଜା ଆସିଯାଉଛେ। ତ ଆମେ ଆମର ବ୍ରେକଫାଷ୍ଟ ସାରସୁଁ, ତେରି ଆଗକେ କାଣା କାଣା ହଉଛେ ଆପଣଙ୍କର ସେୟାର କର୍ମା ଆଉ। A few moments later. ନାନୀ ରେ। ନାନୀ, ନାନୀ। ଓ। ହସିକିରି ଉଠିছে। ହେଁ? କାନିକେ ଯିବୁ? ହେଁ? ମାନ ଅଛି ଯେ ରେ? ମାନ ଅଛି ଯେ, କାନିକେ ଯିବୁ? ମାନ ଅଛୁ, କାନିକେ ଯିବୁ? ହଁ, ନାନୀ ନିକେ ଯିବୁ। ଝିଅ ନିକେ ନାଇଁ? ନାଇଁ। ନା, ନା। କିଛି ନାଇଁ, ଚା ଟିକେ ପିଇଦେନ, ଉତରେ ଦେବେ, କାଁ ଅଛି? କିଛି, ଆର୍ କେନ୍କେ ଯିବେ ଯେ? ନାଇଁ, ନାଇଁ, ଆଉ କାଇଁ। ହଁ, ବୋଇଲେ ଆଉ ତାର ତ ବସ। ସବୁ ବେକାର କରିଦେବା ରେ ମା। ହେଲା ଓଟା? ମୁଇଁ କାଁ କରିବି? ମୁଇଁ ତ ଶିଶୁ ନା। ବସ, ବସ। ଏପଟେ କହ। କେଡ଼େ ଅଛି? କାଣା? କାଣା, କାଣା? ତ ସମସ୍ତେ ଆସିଛନ୍, ପହଞ୍ଚିଗଲେ ସମସ୍ତେ ଏଇଟା ଘରୁ। ଇଏ ପେଟକୋ। ମା କାଁ କରୁଛନ୍ ରେ? ମା କାଁ କରୁଛେ ରେ? ମା କାଁ କରୁଛେ? ମା କରୁଛନ୍? ମା କାଁ କରୁଛେ ସୁନା? ହେଁ? ଚା ପିଇବୁ? ଚା ପିଇବୁ ସୁନା? ପିଇବୁ? ଚା ପିଇବୁ? କାଁ କରବେ? ହେଁ? ଖାଇ ଦେ। ଖା ଦେ, ଖା ଦେ, ସୁନା। ଖା ଦେ। ହେଁ? ବସି ଦେ। ହେଁ? ହଁ। ଆବୁ। ନାଇଁ। କାଁ ସେ ହେନ୍ତା କରୁଛି ମତେ? ଚଢ଼େ ଆସି। ମତେ କାଁ ହେନ୍ତା କରୁଛି? ନାଇଁ ଯା। ନାଇଁ, ସେ ଚଢ଼େ ହଉଛେ ଖାଲି। ନାଇଁ ଯା। ଚଢ଼ାଉ ଖାଲି। ନାଇଁ, ନାଇଁ। ସେ ନାଇଁ ଯା, ସେମାନେ କି ଯିବା। ନାଇଁ ଯା। ମେହେନ୍ଦି ମଖି ଦେଉଥାଏ କେନ୍ତା ଲାଗେ। ନାଇଁ, ନାଇଁ ଯା। ନାଇଁ ଯା। Bye bye. ନା, ନାନୀ ମନକୁ ଚିହ୍ନିଛେ। ସାନ କାକି, ମଝା କାକି। ହଁ, ସାନ କାକି ନବି, ମଝା କାକି ନବି, ନାନୀ ମନକୁ ନ ରହେବା ସେ ଖାଲି। ଆମେ ଯାଉଛୁ। ଆମେ ଯାଉଛୁ। ଉଲୁ, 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 ଉଲୁ। ନାଇଁ, ଇଏ ନାଇଁ। କିଛି ନାଇଁ। ଆ, ବସି ଯା। ଉଲୁ, ଉଲୁ। ହଁ, ଚକାମ ଲାଗେ, ଚକାମ ଲାଗେ, ବସଲା। ମା, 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 ମା। ଚୋହରେ ହଉଛେ। ମା। ଖାଲି ଚୋହରେ ହଉଛେ। ମା ଘରକେ ଯିବି ବଲବୁ, ଦୌଡ଼ିବୁ ଏକାଥରକେ। ତୁଇ ମା ଘରକେ ହଁ, ହଁ। ଆବ, ଏଇନ ବସ, ଉଲୁ, ମୁଇଁ କେନ୍ତା କଲି କି ଉଲୁ, ହଁ, ଉଲୁ? କ୍ୟା ଚକାମଲା କରି ବସିଥିଲି, ବସ, ଚକାମଲା କରି ବସବା ଯେ। ଚକାମଲା କରି ଦା, ହଁ, ଚକାମଲା କର, ଚକାମଲା କର, ହଁ। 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 ଦେ ଦେ, ଆଉ ଗୁଟେ, ଏଟା କାଣା, ପଟି ଦେଇ ଦିଅ। ପଟି ନେ ବସ ଗୋ। ହେ ଦେ, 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 ହେନ୍ତା ବସଲା, ହେବା ଆଜି। ଆରେ, ଲୁଲୁ କରୁଛନ୍ ବେଟା, କେନ୍ତା କି? ହଁ, ହଁ। ଦିଆ, ଦିଆ, ହାରି ଯାଅ। ମାଚିସ୍ ଦେ ତ। ଦୀପ ରେଡି କରିଦେଇଛନ୍। ହଁ, ଦୀପ ରେଡି କରିଦେଇଛନ୍। ଅଛି। ହଁ, ଯେନ୍ତି। ମହାପ୍ରଭୁ ବସି। ଗା, ଗା, ଶୁନ ସେ, ଶୁନ ସେ, କହେସି ନ। କେନ୍ତା କରସି ଆର, ତୁଇ ବି ଉଲୁ ଉଲୁ କେନ୍ତା କରସୁ? ଅୟ, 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 ଅୟ କରସୁ କି ନି? ଅୟ, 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 ଅୟ କରିଦେ। କାଁ କରୁଛୁ ଧନ? କାଁ କରୁଛୁ? ହଁ, ଦନା ସେମିତି କରିଛନ୍ତି। ଖାଲି ମାଚିସ୍ ଗୋଟେ ଦେଇଦିଅ। ଦେଖୁଛି, ଦେଖୁଛି। ସକାଳୁ ଚକାମଲା କରି ବାଟିକି ଥିଲା। ସକାଳୁ ପୁରା ଚକାମଲା କରି ଆସିଥିଲା। ଗୋଡ଼ ଫେର ଦେଖେଇ ଦଉଛି। ଇବୁ, ଇବୁ, ଇବୁ। ଦେଖେଇ ଦେଇଛି ମୁଁ କି। ମୁଁ କେତେ ଭାଇ କେନ୍ତା କରସି ଗୋ? ହେନ୍ତା କରୁଛୁ? କାଳେ ଖୁସ୍। ହେଇ, ଦେଖ, ଦେଖ, ଆୟା, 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 କରିଦେ। ଆୟା, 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 କରିଦେ। ବାନ୍ଧି ଦେ। କଥା ହଉଛି, ବାନ୍ଧି ଦେ। ଉଷା ଦେଖ। ମାମା ଖାଇବ। ଉଷା ଦେଇଗଲା। ହଁ, ଘିନ୍ମା। ମା ଘିନ୍ମା। ହଁ। ଦୁକାନ ଦେଖିଲେ ପଇସା କାଢ଼ିକି ଦେଇ ଦେସି ଯେ। ହଁ। ହ୍ୟାଲୋ, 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 ହ୍ୟାଲୋ। ଆୟ, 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 କରିଦେ। କେନ୍ତା ନାଇଁ କରବା? କାଲ୍ କରୁଥିଲି ଯେ ହେଲା। ଆୟ, ଆୟ, କରିଦେ। ହଁ? କେନ୍ ମାଁ? ତୋର୍ ମାଁ ବନେଇଛେ। ଜୀବନ ମାଁ, ଏଇଟା କରିଦେ। ନିଆ ଅଛି, ନିଆ ଅଛି। କରିଦେ। ତୋତେ ନାଇଁ କରବାର୍, ତୁଇ କାଇଁ ଚମକୁଛୁ? ଚମକି ଦଉଛି ର। ତୋତେ ନାଇଁ କରବାର୍। ଏତେ ବଡ଼ଟା ଦିଅ ବୋଲଛେ ବେ। ନା, ଖାଲି ପାନ ବାଲା ନୁହେଁ, ସେ ବାଲା, କୁଚବାର ବାଲା ନୁହେଁ ସେ। ହଁ, ହଁ। କାଁ କରୁଛ? ନାଇଁ, ନାଇଁ, ବଡ଼ଟା। ସେ କୁଚବାର ବାଲାଟା ଛୋଟଟା ଥିସି, ଏନ୍ତାଟା ହିଁ ପହଞ୍ଚୁସି। ମୋରେ କୁଚବାର ବାଲାଟା ଯେତ୍କି ଥର ଘିନିଲେ ପହଞ୍ଚେ ହାତକେ। ନାଇଁ, ଏଇଟା ଆଗକେ ବି କରି ହେସି ଏଇଟା। ହଁ, ଏଇ ହାତ। ସେ ହାତେ, ହଁ, ସେ ହାତେ ଗୋଟେ କହୁଥିଲି। ଦୋଷ ନା, କାହା କାହା କହୁଛୁ ସେଟା? ତୋର୍ ବାବା ମା କେ ବାନ୍ଧି ଦେ। ହଁ। ବନ୍ଦ କରିଛେ। ତୋର୍ ବାବା ମା କେ ଦଉଛନ୍ ବାବା ମା। ନାଇଁ, ନାଇଁ, ଠିକ୍, ଛୋଟ ଛୋଟ ଛୁଆ। ଲଡ଼କି ଛୋଟ ଛୋଟ ଗଲା, ବାବୁ ମୁହୁଟେ ଥାଏ। ହଁ, ମିଲିଥିଲା। ବୋଇଲେ ବାବୁ ପହଲା ଜନମ ହେଲା ବେଲେ, ହେତେବେଲେ କେନ୍ ଗୁଟେ ପାଇ ଯାଇଥିଲୁ। ଏହାନ୍ ନି ମିଲସି, କାଲି ଯାଇଥିଲି। ଆମେ ଏନେ ବୋମା ଗୁଟେ ଜଣେ ଆନସି। ଆରେ, ଆରେ, ଥିସି। ହେତେବେଲେ ଠିକ୍ ଲାଗିଥିଲା ବାବୁକେ। ଖୋଜିଲୁ ଯେ ନା ପାଇଲୁ। ତୋତେ ନା କଲେ ଯେ। ଏତେ ଧାପି ହବୁ। ଏତେ ଡାଉ ଡାଉ ହବୁ, ଡାଉ ଡାଉ କରସି କେନ୍ତା କରି? ତୋତେ ନା କର। କେନ୍ତା କର? ମୁଇଁ କଲି ଯେ ତୋତେ, ମା କଲେ ଯେ ତୋତେ। କେତେ ଜଣ କରବି? ଆଉ ତୋତେ କେତେ ଜଣ କରବି? ଆମକେ ଜଣେ କହୁଛନ୍, ତ ଦିଦି ଜଣ କଲେନି। ହଁ, ତୋତେ ତ ଦୁଇଟା ମା କଲେ। ତୋତେ ଦୁଇଟା ମା କଲେ। ଧର, ଧର, ଧର। ଧର। ତାପରେ ଧରଲା। ତ ସରଲା ସବୁ ଉତରା, ଆଉ ଇଆଡ଼େ ଟିଭି ଲାଗିଛେ। ଆଦେ, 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 ନାଇଁ, ନାଇଁ। ଆଦେ। ଠିକ୍ ଅଛି, କୁନି ବି। କାଁ ହେଲା? କୁନି ନି ହେନ୍ତା ପଲେଇ ଆଇଛେ। କିଏ? ମୁଇଁ। ହଁ, କାଁ ହଉଛେ ଯେ? ତୋର୍ ଭାଇକେ ସୁଗର ହେଇଛେ। କେନ୍ତା? କିଏ ଜାନେ, ଚାହା ପିଇ ସକାଲୁ ସକାଲୁ। ସୁଗର ହେଇଛେ। ସୁଗର ହେଇଛେ ବାବୁ। ଏ ବୋ, କେନ୍ତା ଅଛେ? ଅୟ, ଅୟ, ଅୟ। ନାଇଁ, ଉତର ବୋଲଛି। ପଇସାକେ ଗୁଡ଼େ ମାରସ, ମନ? ବେଡ଼ି ଭାଞ୍ଜି, ହେନ୍ତା କରସନ୍ ଗୋ? ହଁ? କେନ ପଲାବେ କି? ହଁ, ଚାହା ଦେଇ ଦିଅ। Y, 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 କେନ୍କେ ପଲାଲେ ରେ ବାବୁ? ଆମେ ଇନ ଅଛୁ, ତୁଇ କେନ୍କେ ଯାଉଛୁ? ଏ କୋନା ନ କାଁ ଅଛେ? ହଁ, ଦେ, ହଁ, ଦେ। ନାଇଁ, ନାଇଁ, ଅଛେ, ଆମେ ଭୁଲି ଯାଇଛନ୍। ହଁ, ନାଇଁ ଦେଲେ। ହଁ, କାଁ ହେଲା, କହ, କାଁ ହେଲା? ହଁ, ହଁ, ହଁ। ହଁ, ଜରି ହେନା ଅଛି, ଦେଇଦିଅ। ଏଇଟା, କାଁ ହେଲା ରେ? ଅୟ, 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 କରିଦେ। ଅୟ, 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 ଅୟ। ହେଁ? ଅୟ, ଅୟ, ଅୟ। ହେଁ? ଅୟ, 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 ଅୟ। ଇଆଡ଼େ କଲ, ଇଆଡ଼େ କଲ, ଅୟ, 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 ଖାଇବା କି? ଅୟ, ଅୟ, ଅୟ। ଅୟ, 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 ଅୟ। ଯା, ଯା। ଦେଖେଇ ଦେମା, ଦେଖେଇ ଦେମା, ଦେଖେଇ ଦେମା। ବୁଲେଇ ନେବେ ତ, ଯା। ଯିବା, ଯିବା, ଯିବା। ବୁଲେଇ ନେବେ, ତାମେ ଯାଉଛେ, ସାଙ୍ଗେ ଯାଉଛେ। ହଁ, ବୁଲେଇ ନେବେ ରେ ବେଟା। ତ ଏଟା ଦୁଇ ଆଇ ନାତିର ତାକର ଡିସ୍କସନ୍ ଚାଲିଛେ। ଆଉ ଇଆଡ଼େ ଇଏ ଗ୍ରାଇଣ୍ଡର କାହିଁ ଗଲା ରେ, ଇଥିନ୍ ବାଟୁଛ ଯେ? ଦେଖି ନା, ଗ୍ରାଇଣ୍ଡର ଥିବା ଛୋଟ ନି ନା, ଜାନି। ବଡ଼ ନି ବାଟୁଛ? ବଡ଼ ଥିଟା ନି ଯେ। ମସଲା ବାଟୁଛନ୍। ତ ଏଇନା ଏଟା ସାରୁ ଖଟା ବନାବେ ଯେ। ଏଟା ଭାତ ବସେଇ ସାରିଲେନ, ଡାଲ ବି ସାରିଲେନ ସାରେ। ଏଟା ସବୁ ଫଲ ମୂଲ ଜମା ହେଇଛେ। ଏଟା ଚାଲିଛେ, ସେ ଦୁଇ ଜଣଙ୍କର କାମ କରବାର ଚାଲିଛେ, କାମ ଦେଇଛନ୍, ତାର ନାତିକେ କାମ ଦେଇଛନ୍, ସେ ତାର କାମ କରୁଛେ। ସବୁ ମୂଲା ମାନକୁ ବେଟି ବେଟି କରି ଆନିକି ଡବା ଭିତରେ ଭରୁଛେ, ମା ଧରିଛନ୍ ଡବାକେ ଆଉ ସେ ତାର ଭରୁଛେ। ସବୁ ଏଟା ଦେଇଛନ୍ କାମ, ସେ ତାର କରୁଛେ। ଆନ୍, ଆନ୍ ଏଟା ଡବା ଆନ୍। ଆନ୍। ପତର ନିକେ ରଖବା। ହଁ, ରଖିଦେ, ହେନ ରଖିଦେ। ହଁ। ମୂଲା ଆନ୍, ହଁ ବେଟା, ମୂଲା ଆନ୍। ଏ ପହଲା। ରଖିଦେ, ଦେ ଦେ, ହଁ, ହଁ। ଯା। Very good, very good, very good. ରଖିଦେ। ତ ପହଲା ଏଟା ସାରୁକେ ଭାଜବେ। ଏଇଟା ତ ଭଜା ସରିଲାନ, ତାପରେ ମସଲା କଷେ ଆଉ ଟମାଟର ଫମାଟର ଦେଇକରି, ଟମାଟର, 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 ଦେଖ ବେଟା, ଟମାଟର, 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 ଟୁପୁ ଟୁପୁ ଟମାଟର। ସବୁ ରନ୍ଧାବଢ଼ା ସବୁ ସରିଗଲାନ। ଏଟା ଖାଲି କଙ୍କଡ଼ୋ ଭଜା ହଉଛେ। ଇହାଦେ ହେଇଗଲା, ତାପରେ ଖାଇମା। ଆଉ ଇଆଡ଼େ କେତେ ଭେଣ୍ଡି ଗଲା? ଆଚ୍ଛା, ଫେର୍ ମା ମାନେ ଫେର୍ ଆନି ଦେଇଛନ୍, କେନ ଅଛି ଯେ? ତମର ଭେଣ୍ଡି କେନ ଅଛି, ଆନି ଦେଇଛ ଯେ? ତମର ମାନଙ୍କର ଭେଣ୍ଡି କେନ ଅଛି, ଫେର୍ ଆନି ଦେଇଛ ଯେ? ଜାଣିଛି। ହଁ, ଜାଣିଛି, ଆମକୁ ଦେଖଲା ଫେର୍ କେନ୍ତା ଆସି ନ। ଚୁପଚାପ ଶୁନ, ଗାନା ଗାଉଥିଲେ ମନ ଧ୍ୟାନ ଦେଇକରି ଶୁନୁଥା, ମୁଇଁ ବୋଲି କିନି ମନକେ ଲଟକେଇ ବଲସି। ଏଇଟା ଫେର୍ ତୁନ୍ ଶାଗ୍ ଏନ୍ ଦେଇଥିଲେ ବାବୁର ମା ଘରେ, ବାବୁକେ ଯେନ୍ ଦେଇଥିଲେ ଯେ। ଆର୍ ଏଇଟା ଫେର୍ ମାଖନ୍ ଅଛି ରେ, ଏଥିନ୍ ନା ଲାଗୁଛି ନା ସେ। କାଣା ଏ? କାଣା ଏ, କାକେର କି କାଣା ଏଇଟା, ଏତ୍କି ଏଇଟା, ହଁ? ଏଇଟା କାକେର ଏଇଟା? ଏ କିନର କାକେର ଏ? ସେ ପିଠା ବାଲା କାକେର କେଁ? ସେ ପିଠା ବନାବାର ବାଲା କାକେର। ଏଟା କଙ୍କଡ଼ୋ, ଏଟା ଭେଣ୍ଡି, ଗାଁର। କିନ୍ତୁ ଭେଣ୍ଡି ପୁରା କେତେ ଦିନ କେତେ ହେଇଗଲାନ। ତ 5-7 ଦିନର ଭେଣ୍ଡି ଏରେଞ୍ଜାମ ହେଇଗଲା ସବୁ, ନାଇଁ କେଁ? ହଁ। ଭେଣ୍ଡି ଭାଜି ଭାଜି କରି ଖାଇଦେମା। ଭେଣ୍ଡି ଦହି ଭେଣ୍ଡି କରିଦେମା ଦିନେ, ଦିନେ ଭେଣ୍ଡି ଭଜା କରିଦେମା, ଦିନେ ଭେଣ୍ଡି କଡି କରିଦେମା, ଦିନେ ଭେଣ୍ଡି ଖଟା କରିଦେମା, ଦିନେ ଭେଣ୍ଡିର ମସଲା କରିଦେମା, ତାୱା ସାଙ୍ଗେ ବନାସ। ତ ଆମକୁ ତ ସବୁ ଆଇଡ଼ିଆ ଅଛି, ତ ଏତା ଟେନସନ୍ କାଣା, ବନେଇଦେମା, ସାରିଦେମା ଆଉ। ନା, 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 ଗଣପତି ବାପ୍ପା ମୋରିଆ, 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 ମୋରିଆ ରେ, ବାପ୍ପା ମୋରିଆ ରେ। ଦୁଇ ନାତି ଆଉ ନାନୀ ଏଟା କାଣା ଦେଖୁଛନ୍, କାଣା ଦେଖୁଛନ୍? ମୋରିଆ ରେ, ବାପ୍ପା ମୋରିଆ ରେ, ଗଣପତି, ଗଣପତି, ଗଣପତି ବାପ୍ପା ରେ। ଜୟ ବଜରଙ୍ଗ ବଲି। 1 hour later. ତ ସମସ୍ତେ ଏଟା ବସି ପଡ଼ଲୁ ଖାଇବାର୍ ଲାଗି। ତ ଲଞ୍ଚରେ ଅଛି ଭାତ, ମୁଗ୍ ଡାଲ, କଙ୍କଡ଼ୋ, ସାରୁ, ଭେଣ୍ଡି ଭଜା, ଭେଣ୍ଡି ଖଟା, ସାରୁ ଭେଣ୍ଡି ଖଟା, ଆଉ ସମସ୍ତେ ଖାଉଛୁଁ। ଜଲ୍ଦି ଜଲ୍ଦି ଖାଇଗଲା ପରେ ଡ୍ୟୁଟି ଯିବାର ଅଛି ଆଜି। ଛୁଟି ନାହିଁ। ତ ସମସ୍ତେ ଖାଉଛନ୍, ବସି ପଡ଼ଲେନ, ଖାଉଛେ, ନହେଲେ ମା ଖାଉଛନ୍। ତ ଖାଇକରି ବାହାରସି ଡ୍ୟୁଟି। 6 hours later. Good evening ସମସ୍ତଙ୍କୁ। ଆଉ ଘରର ଲୋକ୍ 4:30, 5 ବଜେ ପଲେଇଗଲେ। ତ ଆସିଥିଲେ ବୋଉ ଜିତା ହେନ୍ତା ଉତରାବାର ଲାଗି, ଆସିଲେ ଆଉ ଫେରିକି ପଳାଇଲେ ସନ୍ଧ୍ୟାରେ। ଆଉ ମୁଇଁ ବି ଡ୍ୟୁଟିରୁ ପଲେଇ ଆସିଲି, ରାତିରେ 10 ବାଜିଗଲାନେ। କିରଣ ଆଉ ବାବୁ ଶୋଇ ପଡ଼ଲେନ, ତ ବାବୁ ଶୋଇଛେ, ତ ତାପରେ ବି ନାଇଁ ଖାଇ ମତେ ଟାକିଛନ୍, ହାତେ ଉଠାମି, ଆଉ ଦୁଇ ଜଣ ଖାଇମୁ। ଆଉ ହେନ୍ତା ସକାଳୁ ତ ଏତିକି ରହୁଛୁ, ଟାୟାର୍ଡ ହେଇଗଲୁନ, ଖାଇବାଟା କାଣା ସେୟାର କର୍ମା ଆପଣମାନଙ୍କର ସାଙ୍ଗେ। ତ ଆଉ ଗୋଟେ ଜିନିଷ୍, ସକାଲେ ଭିଡ଼ିଓ ବନାଲା ବେଲେ ଆପଣମାନଙ୍କୁ ନାଇଁ କୁହାହେଇଥି, ତ ବାବୁକେ ଦେଖିଥିବେ ଆଉ ଜଣେ ବୋଉ ଜିତା ଉତରାଲେ, ତ ସେଟା ହଉଛନ୍ ବାବୁର ଆଉ ଗୋଟେ ମା। ତ ସେଟା ଷ୍ଟୋରି ଗୋଟେ ଅଲଗା କାହାଣୀ ଅଛେ, ଅଲଗା ଜିନିଷଟେ ଅଛେ, ସେଟା ସସ୍ପେନ୍ସରେ ଆଉ କେବେ ଶୁଣାମା। ଯଦି ଜାନବାର୍ ଲାଗି ଚାହୁଁଛନ୍ ସେ ଷ୍ଟୋରିଟା ବୋଲେ କମେଣ୍ଟ ସେକ୍ସନ୍ କମେଣ୍ଟ କରିକି ସିଓର କହିବେ। ତ ଆଜିର ବ୍ଲଗ୍ଟା ଏତ୍କି ହିଁ। ଆଉ ଆମର ବୋଉ ଜିତାର ବ୍ଲଗ୍ଟା କେନ୍ତା ଲାଗଲା ଆପଣମାନଙ୍କୁ କମେଣ୍ଟ ସେକ୍ସନରେ କମେଣ୍ଟ କରିକି କହିବେ। ବହୁତ ସାରା ପ୍ୟାର ଭରା ଲାଇକ୍ ଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବା ବିଲକୁଲ ନାଇଁ ଭୁଲବେ। ଆଉ ଆମର ସାଙ୍ଗେ ଜୁଡ଼ି ରହୁଥିବେ, ଏନ୍ତା ଦମାଦମ ମଜାଦାର ପ୍ୟାର ଭରା ଭିଡ଼ିଓ ମାନେ ଆସୁଥିବା। ତ ଫେର୍ ଦେଖା ହେବା ନେକ୍ସଟ ବ୍ଲଗ୍ରେ, ସେତ୍କି ବେଲକୁ ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍, ଟାଟା, sweet dream, bye bye.